ପୂଜା ପାଠ ହେଇଗଲା ଏଟା। ଆଉ ଏଖେନ୍ ଯେନ୍ ଆମର୍ ଭଗବାନ ଅଛନ୍, ତାଙ୍କରନୁ ଆଶୀର୍ବାଦ ନଉଛେଁ ମୁଇଁ। ତ ଏଟା ଆମର୍ ମହାପ୍ରଭୁ ପୂଜା କରବାର୍ ଲାଗି ସବୁ ଅଛେ ଏଟା। ଏଟା ମହାପ୍ରଭୁକେ ଭୋଗ ଚଢ଼ାବାର୍ ଲାଗି ଅଛେ, କଲସ ଅଛେ ଏଟା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ମନୋଜ ଭୋଇ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଆଉ ଗୋଟେ ନ୍ୟୁ ବ୍ଲଗ୍‌ରେ। ତ ଆଜି ଅଛେ ଗୁରୁବାର, ଆଉ ଏଖେନ୍ ଆମେ ସଭେ ସକାଲୁ ସକାଲୁ ଉଠିଗଲୁନ, ଆଉ ନିଜ ନିଜର କାମରେ ବ୍ୟସ୍ତ ଅଛୁଁ। ଆଉ ଇଆଡ଼େ କାକି ଘର ଲିପୁଛେ। କାହିଁ ଘର ଲିପୁଛେ କି ଆଜି ଆମେ ଆମଗୁଡ଼ି ଖାଇମୁ। ତ ମାନେ ଖତୁ ଗୋବର ପାନି ଲିପିଲେ ଯେ ଘରଟା ଶୁଦ୍ଧ ହେସି, ସେଥିଲାଗି ଗୋବର ଲିପା ହଉଛେ ଆଜି। ଆଉ ଆମେ ଆମଗୁଡ଼ି ଖାଇମୁ। ଏଖେନ୍ ମୁଇଁ ଯିବି ଫେର୍ ଆମ୍ ଆନବାର୍ ଲାଗି ଯିବି, ତାପରେ ଚାର୍, ମହୁଲ, ତାପରେ ଫଲସା ଫୁଲ୍, ତାପରେ ସବୁ ଇ ସବୁ ଆନବାର୍ ଲାଗି ପଡ଼ବା। ଆଉ ଘରେ ପୂଜା କରିବାର୍ ଲାଗି ପଡ଼ସି। ତ କେନ୍ତା ପୂଜା କରମୁ ସବୁ ଆପଣମାନଙ୍କୁ ସେୟାର କରବି, ତ ଭିଡ଼ିଓରେ ଲାଗି ରହିଥୁନ୍। ତ ଏଟା ମୁଇଁ ବ୍ୟାଗ୍ ଗୁଟେ ବାହାର କଲି, ଆଉ ଏଖେନ୍ ମୁଇଁ ଯିବି ଏଠି ଆନବି ଚାର୍, ମହୁଲ ଆଉ ଫଲସା ଫୁଲ୍ ଯେନ୍ଟା ପାଇବି ଜଙ୍ଗଲରେ ଆନବି। ତ ମୁଇଁ ଏଖେନ୍ ବାହାରି ଯାଉଛେଁ। ମୁଇଁ ପଲେଇ ଆସିଛେଁ ଜଙ୍ଗଲ, ଆଉ ଜଙ୍ଗଲନୁ ନେବି ଚାର୍, ଆଉ ପତର୍ ନେବି, ଆଉ ସରଗି ଫୁଲ୍ ନେବି, ଆଉ ତାପରେ ଆଉ କାଁ କାଁ ଫଲ୍ ମୂଲ୍ ପାଇବି ବେଲେ ତ ନେଇକିରି ଯିବି। ଆଉ ତ ମୁଇଁ ଏଖେନ୍ ତୁଲି ପକେଇଛେଁ ଏତ୍କି ପତର୍, ଇଟା ସରଗି ପତର୍, କାଏଁ କି ପୂଜା ପାଠରେ ଲାଗ୍ବା ବେଲେ ମୁଇଁ ତୁଲି ପକେଇଛେଁ। ଆଉ ଚାର୍ ତ ଦେଖୁଛେଁ, ଚାର୍ ଗୁଟେ ବି ଫଲିନି ଜଙ୍ଗଲେ। ପୁରା ଦେଖ, ପୁରା ଏତ୍କି ଆମର୍ ଜଙ୍ଗଲ ଅଛେ, ଲେକିନ୍ ଜଙ୍ଗଲ ନେ ଚାର୍ ଫଲିନି। ଦେଖ, ଏଟା କାଁ ଗଛ୍ ଗୁଟେ ଦେଖେଇ ଦଉଛେଁ ତମକୁ ଏଟା। ଏଟା ଲାଗୁଛେ ମତେ ହରଡା ବୋଲି ଏଟା। ଓ ଦେଖ, କେତେ ଫଲିଛେ ହରଡା। ହରଡା କେତେ ଫଲିଛେ, ଛୋଟ ଗଛରେ କେତେ କେତେ ହରଡା ଫଲିଛେ। ତ ମୁଇଁ ଆଉ ପତରଟା ନେବି, ଆଉ ଦେଖମା ଆଉ କେନ୍କି ଚାର୍ ମିଲବା ବେଲେ ମୁଇଁ ନେଇକିରି ଯିବି। ତ ଛୋଟିଆ ବ୍ୟାଗଟେ ଆନିଛେଁ, ବ୍ୟାଗରେ ଭରି ଦମୁ ଏଟା। ତ ଫ୍ରେଣ୍ଡସ୍, ମୁଇଁ ଜଙ୍ଗଲରୁ ପଲେଇ ଆସଲି ଘରକେ, ଆଉ ଘରେ ପହଞ୍ଚି ଗଲି। ଆଉ ତ ମୋର୍ ନନୀର ମା ବି କାହିଁ ଯାଇଛେ, ଆଉ ନନୀ ଆଡ଼େ କାଣା ଖାଉଛୁ ମା? ହେଁ? Ice cream? Ice cream? ମିଠା? ଓ, ମିଠା ଲାଗୁଛେ? ଆନ୍ ତ, ମୁଇଁ ଟିକେ ଖାଇ ଦେଖ୍ସି ଦେ। ଦେ, ମତେ ଦେ। ଦେ, ଖାଇ ଦେଖ୍ସି ଦେ। Ice cream. ତ ଏଇଟା ଆମ ନିନି ଆଇସ୍କ୍ରିମ୍ ବନେଇଥିଲା। ଏ ହଁ, ହଁ, ଦେ। Ice cream. ଏ, ମାକେ ଦେ ରେ। ଦୁଦୁ ଏ। ଦୁଦୁ, ପୂଜା କର, ପୂଜା କରବା। ଧର, ଧର। ଦିଦି ନି ରଖଲା। ନି ନ, ପାନି ନି। ତ ଆମ ନିନି ଆଇସ୍କ୍ରିମ୍ ବନେଇଛେ, ପୁରା ମସ୍ତ ଲାଗୁଛେ। ଧର। ଧର ରେ ମା। ଧର। ଖା ମା, ଭଲ୍ ଲାଗୁଛେ, ଧର। ଆମ ନିନିର ମା ପାନି ନେଇକିରି ପଲେଇ ଆସଲେ। ତ ଏଖନର ସକାଲର 10 ବଜୁଛେ ଆଉ ବହୁତ ଖରା ବି ହଉଛେ। ଆଉ ଏଖନ ମୁଇଁ ଗାଧେଇ ଗୁଧା କରି ଆସବି, ଏଖନ ଗାଧେଇ ବାହାରିଛେଁ ଏଇଟା ଗାମଛାଟେ ଧରିକରି। ଆଉ ଗାଧେଇ କରି ଆସିଲେ ମୁଇଁ ପୂଜା ପାଠ କରବି। ନାଇଁ? ଆଜ୍ କାଣା କରମା କି? ଆମଗୁଡ଼ି ଖାଇମା ନା? ଆମଗୁଡ଼ି ଖାଇମା। ଆଉ ଗେଷ୍ଟ ଗୁଟେ ପଲେଇ ଆଇଲେ ଏଇଟା। ଖୁସି ରହ। ଖୁସି ରହ, ଖୁସି ରହ। କେତେବେଲେ ଆଇଲୁ? ଏଖେନ୍ ଆସିଲି। ଏଖେନ୍। ଓ, ସକାଳୁ ବାହାରିଲୁ ନା? ହଁ। କେତେ ଖରା। ତ ମୁଇଁ ଗାଧେଇ ବୁଡ଼ିକରି ପଲେଇ ଆସଲି, ଆଉ ପୁରା ପୂଜା କରବାର୍ ଲାଗି ପୁରା ରେଡି ହେଇଗଲି। ଏଖେନ୍ ଆମେ ପୂଜା କରମୁ। ଇଆଡ଼େ ଆମର କାଁ ପିଠା ଏଟା? ମହାପ୍ରଭୁ ପିଠା ଏଟା ବନା ହେଇଛେ ଏଟା, ସୁଜିର। ମହାଲକ୍ଷ୍ମୀରେ ଏଖେନ୍ ଆମେ ପୂଜା କରମୁ। ତ ଏଟା ଆମର ମହାପ୍ରଭୁ ଘର ଏଟା, ଏଟା ଆମର ମହାପ୍ରଭୁ ଘର ଏଟା। ତ ଇନେ ଏଖେନ୍ ପୂଜା କରମୁ ଇନେ। ତ ଏଇଟା ଆମର ମହାପ୍ରଭୁ ପୂଜା କରବାର୍ ଲାଗି ସବୁ ସରଞ୍ଜାମ ପୁରା ରେଡି ହେଇଗଲା ଏଇଟା। ଦେଖ, ଏଇଟା ପୁରା ସବୁ ଅଛି ଏଇଟା। ତ ଏଇଟା ମହାପ୍ରଭୁକେ ଭୋଗ ଚଢ଼ାବାର୍ ଲାଗି ଅଛି। କଲସ ଅଛି ଏଇଟା। ତ ଏଟା ମହାଲକ୍ଷ୍ମୀ ପୂଜା କଲବାରି ଝୋଟି ଲେଖୁଛନ୍ ଏଟା। ତ ମୁଇଁ ଜଙ୍ଗଲନୁ ଆନିଥିଲି ଏଟା, ଚାର୍ ଆନିଥିଲି ଏଟା। ଚାର୍, ଆଉ ଏଟା ଆମ୍ ଅଛେ, ଆଉ ଫଲସା ଫୁଲ୍, ତ ଆଉ ସରଗି ଫୁଲ୍ କାଁ କାଣା ମିଲସି ଯେ ସେଟା ନି ମିଲଲା ସେଟା, ଆଉ ମୁଇଁ ଆନି ନି ପାରିଲିନ ସେଟା, କାଏଁ ଯେ ସରି ଯାଇଥିଲାନ। ଆଉ ତ ଏଇଟା ଆମ୍ ଗୁଡ଼ି ଖାଇବାରଟା ଆମର୍ ପରମ୍ପରାରୁ ଅଛେ। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁ, ଆମର୍ ମା ବାପା ମାନେ କରୁଥିଲେ, ଆଉ ତାକର୍ ମା ବାପା ମାନେ କରୁଥିଲେ। ତ ଇ ପରମ୍ପରାଟା ଆମର୍ ମାନେ, ଆମର୍ ଆଡ଼େ ମାନେ ଯେତେବେଲେ ପହେଲା ପହେଲା ଆମ୍ ଫଲସି, ତ ଆମ୍, ମହୁଲ୍, ଚାର୍ ଏସବୁ ହେସି। ତ ଆମେ ଘରେ ଆମର୍ ଯେନ୍ ପିତୃ ଦେବତା ଅଛନ୍, ତାକେ ପୂଜା କରସୁଁ, ତାପରେ ଆମେ ସେ ଆମ୍ ଖାଏସୁଁ, ନା ତ ଆମେ ହେନ୍ତା ହିଁ ଆମେ ଖାଉନି କେଭେ। ଆଉ ସେଥିଲାଗି ଘରେ ପୂଜା କରସୁଁ, ମାନେ ପ୍ରତ୍ୟେକ ବରଷ ଇଟା, ମାନେ ପହେଲା ପହେଲା ଯେତେବେଲେ ଆମ୍ ଫୁଲ୍, ମାନେ ଆମ୍ ହେବା, ମହୁଲ୍ ହେବା, ଚାର୍ ହେବା, ତ ଇ ସବୁ ମାନେ ଘରେ ପୂଜା କରିକିରି ଖାଇ ଲାଗ୍ସି। ତ ତମେ ମାନେ କେନ୍ତା କେନ୍ତା କରସ ତ ପୁରା କମେଣ୍ଟ କରବେ। ତ ଆମର୍ ତ ଦେଖୁଛନ୍, ଇଟା ମ୍ୟାଡ଼ାମ୍ ଫିର୍ ଏଖେନ୍ ଝୋଟି ଲେଖବାର୍ ପୁରା ଷ୍ଟାର୍ଟ କରିଦେଇଛନ୍, ଆଉ ଅଧା ପୁରା ସରିଗଲାନ। ଆଉ କାଏଁଯେ କି ଆମର୍ ନେ ଲାଇନ୍ ନିନ, ଆଉ ସେଥିଲାଗି ପୁରା ଟିକେ ଅନ୍ଧାର ଅନ୍ଧାର ଦିଶୁଛେ, ଆଉ କ୍ଲିୟର୍ ଦିଶବାନି। ତ ବେକ୍ ଝୋଟି ଲେଖା ହଉଛେ, ତାପରେ ମୋର୍ ଲକ୍ଷ୍ମୀ ପୂଜା କରବେ, ମୁଇଁ ଆମର୍ ପୂଜା କରବି, ମାନେ ଦୁଇଟା ପୂଜା ହେବା। ତାପରେ ତାକର୍ ପୂଜା କରବେ, ମୁଇଁ ଆମର୍ ପୂଜା କରବି। ତ ଆମର୍ ନିନିର ମା ଏଇଟା ଝୋଟି କାଟି ସାରି ଦେଇଛନ୍, ଦେଖ ଏଇଟା, ଏଇଟା ମସ୍ତ ଝୋଟି କାଟିଛନ୍ ଏଇଟା। ଏଖେନ୍ ତମେ ଲକ୍ଷ୍ମୀ ପୂଜା କରବ ନା? ତ ତାମାନେ ଏଖେନ୍ ଲକ୍ଷ୍ମୀ ପୂଜା କରବେ। ତ ଆମର୍ ମହାପୁରୁ ମାନକେ ଫେର୍ ଦେଖେଇ ଦଉଛୁଁ, ଦେଖ, ରାଧାକୃଷ୍ଣ ମନ୍ଦିର, ରାଧାକୃଷ୍ଣ, ଲକ୍ଷ୍ମୀ, ତାପରେ ଶ୍ରୀ ଜଗନ୍ନାଥ, ଏଇ ସବୁ ଆମର୍ ମହାପୁରୁ ଅଛନ୍। ଆମେ ଏତ୍କି ମହାପୁରୁକେ ପୂଜା କରସୁଁ। ତ ଆମର ପୂଜା ପାଠ ହେଇଗଲା ଏଇଟା। ଆଉ ଏଖେନ୍ ଯେନ୍ ଆମର ଭଗବାନ ଅଛନ୍, ତାଙ୍କରନୁ ଆଶୀର୍ବାଦ ନଉଛେଁ ଏଇଟା ମୁଇଁ। ତ ଏଇଟା ଆମର ନିନିର ମା ପୂଜା କରୁଛନ୍। ଆମର୍ ପୂଜାପୂଜି ସରିଗଲା, ଆଉ ଏଖେନ୍ ଚାଲ ଦେଖମା କାଣା କାଣା ରନ୍ଧା ବଢ଼ା ହେଇଛେ ଯେ, ତାପରେ ଏଖେନ୍ ଖାଏମା। ଆଉ ଆମର୍ ପୂଜା କରବାର୍ କରବାର୍ ପୁରା 1 ବଜିଗଲା, ଏଖେନ୍ ଜଷ୍ଟ 1 ବଜିଛେ। ଆଉ ଘରେ କାଣା କାଣା ରନ୍ଧା ବଢ଼ା ହେଇଛେ ଦେଖ। ତ ଭାତ୍ ଅଛେ, ତାପରେ ଆମିଲ୍ ତୁନ୍, ଆଉ ଇଟା ଆମିଲ୍ ତୁନ୍ ଏଇଟା, ତାପରେ ଦାଏଲ୍ ଅଛେ। ଆଉ ତାପରେ ଆମର ଚଟନି ବନାମା ଟିକେ, ଆଜି ଆମ୍ ଚଟନି ଖାଏମା। ତ ଏଟା ଭାତ୍ ଆଉ ତରକାରୀ, ତାପରେ ଆମିଲ୍ ତୁନ୍, ଦାଏଲ୍ ଅଛେ। ତ ଏଖେନ୍ ଖାଏମା ଏଖେନ୍। ନନି?